କରୁଛନ୍ ପନିର ଅମର ଭାଇ। ଇଆଡ଼େ ବୋ। ଜୟ ମା ସମଲେଇ, ଜୟ ଜଗନ୍ନାଥ। ହେ ଗାଇସ୍, welcome back. ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ବ୍ଲଗ୍ ଭିଡିଓକେ। ତ ଆଜି ଚଲ ଯିମା ଏନ୍ତା ଗୁଟେ ଇଣ୍ଟରେଷ୍ଟିଂ ଜାଗା ନା କି ଆଜି ହଉଛେ ମୋର୍ ଛୋଟ୍ ଭାଇର ବର୍ଥଡେ। ଚଲ ଯିମା ପାର୍ଟିକେ, ହେନ କାଣା କର୍ମା, ବହୁତ ମସ୍ତି ଏନ୍ଜୟ କର୍ମା। ଚଲ ଯିମା ପାର୍ଟିକେ। କାଣା ଚାଲିଛେ ଏଟା? ଏଟା ହାପି ବର୍ଥଡେ ହେବା ଯେ ଫୁଗା ଫୁକୁଛୁ। ଫୁଗା ଫୁଗି ବନା ଚାଲିଛେ ନା? ହଏ, ହଏ। ରେଡି କେନ କରବ? ରେଡି ଇଟା ଇ ଲଗେ। ଇନ ରେଡି ହେବା କେଁ? ହଁ। ତ ଚାଲ କରି ଲାଗମା, ହେ ନା? ତ ଚାଲ ମୁଇଁ ତମକୁ ରେଡି ହେଲା ଦେଖଉଛେଁ, ହେ ନା? मजा नहीं आ रहा है। ତ ହେ ଗାଇସ୍, ଏବେ ଜଷ୍ଟ ଫୁକା ଫୁକି ଫୁକି ସାରନୁ ନା, ହେ ନା? ଆଉ ଫୁକା ତ ଜଷ୍ଟ ଫୁକା ସରିଛେ, ବାକି ଏବେ ପିଲାମାନେ ଆସି ସାରଲେନ ଏଇଟା, ହେ ନା? ତ ପିଲାମାନେ ଆସି ସାରଲେନ ଏବେ, ଆଉ ଏଇଟା ଆମର ଅଛେ ଇନ ରସି ଟାନୁଛେ, ବାକି ଏବେ ଲଗାମା, ଟିକେ ଜଷ୍ଟ ୱେଟ୍ କର, ହେ ନା? ତାପରେ ସବୁ କିଛି ଦେଖାମା। ଗାଇସ୍, ତ ଫାଇନାଲି ସେଟଅପ୍ ହେଇ ସାରିଛେ, ହେ ନା, ଲୋକେଶ ବୋଲିକିନା। ତ ଆମର ଭାଇ ନା ଲୋକେଶ, ତ ସେ ଏବେ ନାଇଁ ଆବାର୍ ତାଲ୍, ବାକି ପିଲାମାନେ ସବୁ ଆସି ସାରଲେ ନା, ଆଉ ଫୁକା ବି ରେଡି ହେଇ ସାରଲା ଏବେ, ହେ ନା? ବାକି ଜଷ୍ଟ ୱେଟ୍ ଆଣ୍ଡ ସି, ବହୁତ ମସ୍ତି କର୍ମା, ହେ ନା? ତ ଜଷ୍ଟ ଟିକେ ୱେଟ୍ କର। बहुत तेज हो रहा है, बहुत तेज हो रहा साला। ତ ହେ ଗାଇସ୍, ଦେଖି ପାରୁଥିବ, ହେ ନା, ମୋର୍ କାକା ଇନ କରିଦେଛନ୍ ପୂଜା, କେନ୍ ବେଲେ ତାକର୍ ପୁଅର ଏକା ଅଛେ ବର୍ଥଡେ, ହେ ନା। ତ ସେମାନେ କରିଦେଛନ୍ ପୂଜା, ଆଉ ଅଗରବତୀ ଜଲଉଛନ୍, ଅଗରବତୀ ଜଲିଗଲା ଫାଇନାଲି, ଆଉ ସେମାନେ କିନ୍ଦ୍ରେ କୁନ୍ଦ୍ରା ଦେଲେ, ଆଉ କୁଚି ଦେବେ, ତାପରେ ପୂଜାଟେ ନଡ଼ିଆଟେ ଫଟେଇ ନେବେ, ହେ ନା। ଫାଇନାଲି ଏବେ ଆମର୍ ଭାଇ ବି ଆସି ସାରିଛେ, ହେ ନା, ଆଉ ସବୁ ଲୋକ୍ ଇନ ରେଡି ହେଇଯାଇଛନ୍ କି କେତେବେଲେ କେକ୍ କାଟବେ ଆଉ ସବୁ ଲୋକ୍ ଖାଏମା। ତ ଦେଖ କାଟବାଟା, ହେ ନା। ଖାଇବା ତାହେଲେ ଆଜ୍ଞା। ଆଉ ସବୁ ଲୋକ୍ ଇହାଦେ ଯେନ୍ ଯେନ୍ତା ଫୁକାକେ ଫୁଟେଇ ଦେଲେ, ଆଉ ଇହାଦେ ଯେନ୍ ମାନେ ଗିଫ୍ଟ ଆନିଥିଲେ ସେମାନେ ଗୁଟେ ଗୁଟେ କିନା ରଖି ଦଉଛନ୍, କେନ୍ ବେଲେ ଆମର୍ ଏରିଆ ଆଡ଼େ ତ ଗହଲିଟା ହେ, ସେମାନେ ନାଇଁ ଜାନନ୍ ଯେ ଧରାସନ୍ ବୋଲିକିନା। ସବୁ ଲୋକ୍ ଆନଲେ ଆଉ ଗୁଟେ ଗୁଟେ କରି ରଖି ଦଉଛନ୍ ଟେବୁଲ୍ରେ। ଆଉ ମୋର୍ କାକା ଇହାଦେ ଖୁଆବେ ବାବୁକେ, ଆରୁ ମୋର୍ କାକି ବି, ହେ ନା। ତ ଦେଖ ଟିକେ ଦେଖମା କେନ୍ତା ହଉଛେ ସବୁ କିଛି କ୍ଲିୟର୍ ବୁଝମା, ବାକି ବ୍ଲଗ୍ରେ ଲାଗିବ, ବହୁତ ଇଣ୍ଟରେଷ୍ଟିଂ ଲାଗ୍ବା। ମୋର୍ ନାନୀ ଆସ୍ଲା ଆଉ ସେ ଏଛନ୍ ଗିଫ୍ଟ ଦେଇକିନା ଚୁମା ଟିକେ ଦେଇଦିଛେ, ତାପରେ ସେ ମୋର୍ ନାନୀ କେକ୍ ଖୁଆଇଦେଲା ଏବେ, ହେ ନା। ମୋର୍ ନାନୀ ଖୁଆଲା ପରେ ମୁଇଁ ଆସ୍ଲି, ତାପରେ ହେନ ଆଉ ବାବୁକେ କେକ୍ ଟିକେ କାଟିକିନା ମୁଇଁ ବି ଟିକେ ଚଟେଇ ଦେଲି, ତାପରେ ଗାଲ୍ ତରା ତରା ଟିକେ ଲଗେଇଦେଲି, ହେ ନା। ଆଉ ବହୁତ ଏନ୍ଜୟ କନୁ, ଭଲ୍ ଲାଗଲା, କେନ୍ ବେଲେ ହେନ ବହୁତ ସୋର୍ ଥିଲା, ହେଥିଲାଗି ମୁଇଁ ଭଏସ୍ ଓଭର୍ କରୁଛେଁ, କେନ୍ ବେଲେ ବୁଝି ନି ହୁଏ, ହେ ନା। Happy birthday, bro! Happy birthday! Hey guys, ତ ଫାଇନାଲି ସରିଯାଇଛେ ଆମର୍ ବର୍ଥଡେ ପାର୍ଟି, ହେ ନା? ପାର୍ଟି ତ ସରିଯାଇଛେ, ବାକି ଏବେ ଆମେ କର୍ମା, ଇନ ସବୁ ଲୋକ୍ ଯେତେ ଛୋଟ୍ ଛୋଟ୍ ଲୋକ୍ ଆସିଛନ୍, ଆଉ ଯେତେ ବି ଆମର୍ ଗାଁରେ ଅଛନ୍, ସବକୁ ଆମେ ଦେମା ଇହାଦେ ପାର୍ଟି, ଯେନ୍ଟା କି ଖାଇବା ଠିକ୍। नहीं, झूठ बोल रहा है। ଇହାଦେ ଖାଇବାଟା, ଖାନା ଖାଇବା, ହେ ନା? ପାର୍ଟି ତ ସରିଯାଇଛେ, ଜଷ୍ଟ ଏବେ ଖାନା ଖାଇବା, ହେ ନା? ତ ଆମର୍ ଅମର ଭାଇ ଏବେ ଟ୍ରାଏଲ୍ କରୁଛନ୍, ଇଟା କାଣା ବୋ? ତରକାରୀ, ପନିର ତରକାରୀ। ପନିର ତରକାରୀ। ତ ଇଟା ଅଛେ ଆମର୍ ତରକାରୀ, ରେଡି ହେଇଯାଇଛେ ଇନ, ହେ ନା? ଆଉ ଇନ ଟେଷ୍ଟ କରବେ ଆମର୍ ଭାଇ। ଅମର ଭାଇ ଏଟା ଗିନାଥି ଦେଇ ନେଇଛନ୍, ଏଟା ଅଜୟ ଭାଇ ଇନ ଟେଷ୍ଟ କରବେ ବୋଧେ, ଜଣା ପଡୁଛେ। ତ ଟେଷ୍ଟ କରୁଛନ୍ ପନିର ଅମର ଭାଇ। ଇଆଡ଼େ ବୋ। ଦେଖୁଥିବ କେନ୍ତା ଲାଗୁଛେ। ହଁ ଭାଇ। ତାପରେ ସମସ୍ତଙ୍କୁ ଦିଆ ହବା। ତ ଫାଷ୍ଟ ଯେନ୍ତା କି ଦେଖ, ଯେନ୍ ମାନେ ବୁଲାବା ଲୋକ୍ ପହଲା ଟେଷ୍ଟ କରସନ୍, ଆରୁ ଆମର୍ ଗାଁରେ ହେନ୍ତା ଖାଏସି, ଆମର୍ ଏନ୍ତା ଚାଲିଛେ ପରମ୍ପରା। ବାକି ଆଗେ ଇଆଡ଼େ ଅଛେ ଦେଖ, କାଣା ଅଛେ, ଇଟା ଆକ୍ଚୁଆଲି ଆମ ଘରେ ଦେଖେଇଥିଲି, ତମେ ତ ଜାଣିଥିବ। ବାକି ଇଟା ଅଛେ ଭାତ, ଆଉ ଇନ ଅଛେ ଦାଏଲ୍, ଆଉ ଇନ अरे बाप रे, ये तो धोती खोल रहा है। ଅଛେ ଆମର୍ ଯେନ୍ଟା କି ଖାଇବାଟା, ହେ ନା? ବାକି ଆଗେ ଚାଲ, କାଣା ଅଛେ ମୁଇଁ ତମକୁ ଦେଖଉଛେ, ହେଲା। ଆକ୍ଚୁଆଲି ମୋର୍ କାକାର ପିଲାର ବର୍ଥଡେ ଥିଲା, ତ ଆମ ଘର୍ ପାଖେ ଏକା ସବୁ ଖାନା ପିନା ରାନ୍ଧା ହଉଥିଲା, ହେ ନା? ତ ହେନ ଆମେ ଟେଷ୍ଟ ବଗେରା କରୁଥିନୁ, ଆରୁ ଆମର୍ ବାବୁ ଆର୍ ତାର୍ ମା ହେନ ଦେଖୁଥିଲେ, ଆଉ ଆମର୍ ବାବୁ ଟା ଟା କରୁଥିଲେ ହେନ, ହେ ନା? ବାକି ଏବେ ମୋର୍ ଦାଦା କାଢୁଛନ୍ ଭାତ୍ ଆଉ ଆମେ ସବୁ ବୁଲାମୁ ଇହାଦେ ଭାତ୍। ଆକ୍ଚୁଆଲି ଦେଖ, ଆମେ ହେନୁ ଘରର୍ ବଡ଼୍ ବଡ଼୍ ଲୋକ୍, ହେ ନା, କିଏ ବି ଆଉ ନି ନା, ଆରୁ ଆମର୍ ବବା କକା ମାନେ ସେମାନେ ତ ନି ବୁଲା ହନ୍, ବାକି ଆମେ ବୁଲାମୁ ଭାତ୍। ଏବେ ମୋର୍ ଦାଦା କାଢ଼ିଦେଲେ ଭାତ୍। ତାପରେ ଏବେ ଭାତ୍ ଖାଇଲା ପରେ ଏଛନ୍ କାଢ଼ବେ ସେମାନେ ଶାଗ୍, ସବୁ ଜିନିଷ୍ ସେମାନେ କାଢ଼ବେ। ତାପରେ ଆମେ ସବୁ କିଛି ବୁଲାମା ଏବେ, ହେ ନା? ତୁନ୍ ତ ଭାଇ ବହୁତ ସୁନ୍ଦର ଦିଶୁଛେ ନା, ନଜାରା ବହୁତ ଭଲ୍ ଅଛେ ପନିର୍ ଶାଗ୍। ବାକି କେନ୍ତା କାଣା ଅଛେ, ଲୋକକେ ଭଲ୍ ଲାଗଲା କି ନାଇଁ ଲାଗଲା ଯେ ପଚରାମା। ବାକି ମୋର୍ ଦଦା ଆଉ ଅମର ବୁଲାବାଟା ଷ୍ଟାର୍ଟ କରିଦେଲେ ନା, ହେନା। ତାପରେ ମୁଇଁ ଗଲି ଆଉ ମତେ ଦେଇଥିଲେ ମାନେ ପନିର୍ ତୁନ୍ ମୁଣ୍ଡାବା ଲାଗି, କେଁ ଯେ ବେଲେ କାହାକେ ପୁଷି, କାହାକେ ହେସି, କାହାକେ ନି ହୁଏ, ହେନା। ତ ହେମାନେ ଟିକେ ଡରୁଥିଲେ, ତ ମୁଇଁ ଗଲି ଆଉ ଫାଇନାଲି ବୁଲେଇ ଦେଲି ହେନୁ। ଆଉ ବହୁତ ଭଲ୍ ଲାଗଲା, ଏନ୍ଜୟ କରିକିନା ବୁଲାନୁ ଆମେ। ଆଉ ସବୁ ଲୋକକେ ପଚରାଲୁ ଯେ କହୁଥିଲେ କି ପନିର୍ ତୁନ୍‌ରେ ଟିକେ ନୁନ୍ କମ୍ ଥିଲା, ତ ହେତେ ଖାସ୍ ନାଇଁ ଥିଲେ ବୋଲୁଥିଲେ, ହେନା। ତ ଦେଖି ପାରୁଥିବ, ଏନ୍ତା ଗୁଟେ ଛୋଟିଆ ଭୋଜି ଟାଇପ୍‌ର ହେଲା ଲାଷ୍ଟକେ। ଆଉ ଛୋଟିଆ ଭୋଜି ଟାଇପ୍‌ର ସବୁ ଲୋକକେ ବସେଇଦେନୁ, ତାପରେ ଖାନା ଖେଇଦେନୁ। ତାପରେ ଆକ୍ଚୁଆଲି ଏନ୍ତା କିଛି କରସୁଁ ଆମର୍ ଘରେ। ଆମର୍ ଘରେ ଯାହାର ବି ଆମର୍ ଛୋଟ୍ ଛୋଟ୍ ଭାଇ ୟା ଆମର୍ ପିଲାମାନେ ଯେନ୍ ଅଛନ୍, ଶାଗ୍ ସବକର୍ ଲାଗି ଏଖା ଏନ୍ତା କିଛି ଆମେ ପାର୍ଟି ଟାଇପ୍‌ର କରସୁଁ, ଏନ୍ତା କିଛି ମସ୍ତି ମଜା କରସୁଁ ଆଉ ଏନ୍ତା କିଛି ଖାନା ପିନା କରାସୁଁ, ହେନା। ବାକି ଭ୍ଲଗ୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ, ହେନା। ଆଉ ଯେ ଯେ ନ୍ୟୁ ଅଛ, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବ, କାଏଁ ଯେ ମୁଇଁ ତମକୁ ଦେଖିକିନା ଏଖା ମୋଟିଭେଟ୍ ହେସି। ସବସ୍କ୍ରାଇବ୍ କରି ଯେମାନେ କରବେ, ସେମାନକେ ଦେଖିକିନା ଏଖା ମୋଟିଭେଟ୍ ହେଇକିନା ମୁଇଁ ଆଉ ଭଲ୍ ଭଲ୍ ଭିଡ଼ିଓ ବନାବା ଲାଗି ଇଚ୍ଛୁକ୍ ହେସି, ହେନା। ଦେଖି ପାରୁଥିବ। ଅମର ଭାଇ ଦେଖ କେତେ ଖଉଛେ ଖାଲି। ଲାବିବି। ତ ଏ ଗାଇସ୍, ଫାଇନାଲି ଆମେ ଲୋକମାନଙ୍କୁ ଦେଇକିନା ଏବେ ବସିଛୁ ଖାଇବା ଲାଗି। ଆଉ ବହୁତ ବଢ଼ିଆ ଏଛନ୍ ଖାଏମା, ଆଗେ ଚାଲ କାଣା କି ଦେଖୁଛୁ ହେଲା। ତ ଏ ଗାଇସ୍, ଦେଖି ପାରୁଥିବ ଅମର ଖେଇ ନାଇଁ ପାରବାର୍ ନା ବୁଆ। ଆମେ ସବୁ ସରେଇ ଦେନୁ ନା ଏଇଟା, ମୁଇଁ ବି ସରିଗଲା ଫାଇନାଲି। ଆଉ ଆମର୍ ଦାଦା ମାନେ ବି ସବୁ ସରେଇ ଦେଲେ ଏଇଟା। ଫାଇନାଲି ସବୁ ସରି ଯାଇଛେ, ବାକି ଅମର ନାଇଁ ପାରବାର୍ ନା ବୁଆ। ତ ହେ ଗାଇସ୍, ଏଇଟା ଥିଲା ଆମର ବର୍ଥଡେ ପାର୍ଟି, ହେ ନା। ଆଉ ଫାଇନାଲି ମୁଇଁ ଲେଟ୍ ହେଇଗଲା ବେସିକାଲି, ତ ବହୁତ ଲେଟ୍ ଶୁଇ ଦେଇଥିଲି, ତ ଲଗଭଗ ଇହାଦେ 8 ବଜେ ମୁଇଁ ଉଠୁଛେଁ। ଆଉ ଏବେ ଏଡିଟିଂ କରୁଛେଁ ନା। ପ୍ଲିଜ୍ ଯଦି ଯାକେ ଯଦି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବ। ବାକି ମିଲମା ଆର୍ ଗୁଟେ ନେକ୍ସଟ ଭିଡ଼ିଓରେ, ତବ ତକ ଟାଟା, ବାଏ ବାଏ।